ହେ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର। ମୁଇଁ ସଞ୍ଜୁ ସ୍ୱାଗତ କରୁଛେଁ ମୋର୍ ଆଜିର୍ ମିନି ବ୍ଲଗ୍‌କେ। ତ ଆପଣମାନେ ଭାବୁଛନ୍ କେଁ ଇଟା ମୁଇଁ କାଣା ସିଲଉଛେଁ ଯେ? ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଆପଣମାନେ ଜାନିପାରବେ ଇଟା କାଣା ସିଲା ହଉଛେ ଯେ। ତ ଫାର୍ଷ୍ଟ ତ ମୁଇଁ ଗୁଟେ ପ୍ୟାଣ୍ଟଟେ ଆନସି, ଲମ୍ବା ପ୍ୟାଣ୍ଟ ଗୁଟେ, ଆଉ ସେଟାକେ ଚାର୍ କନିଆ କରି କାଟିକରି ଇଟା ଦେଖୁନ୍, ଶାଢ଼ୀ ଧଡ଼ି ଯେନ୍ତା ବାନ୍ଧି ଦେଇଛେଁ। ଗୁଟେ ଶାଢ଼ୀକେ ମୁଇଁ ଚିରିକରି କୁଞ୍ଚ ଦେଇକରି ସେଟାକେ ସିଲାମି, ଆଉ ଶାଢ଼ୀର ସେ ପ୍ୟାଣ୍ଟର ଯେନ୍ ଚାରିଆଡ଼େ ସିଲେଇ ଦେମି, ଧଡ଼ି ବାନ୍ଧିଦେମି। ଆଉ ଇଟା ଦେଖୁନ୍, ଶାଢ଼ୀକେ କୁଞ୍ଚ କୁଞ୍ଚ କରିକରି ଇ ଭିତରେ ଭରମି। ଆଉ ହଁ, ଆପଣମାନେ ଠିକ୍ ଜାନଲେ, ଇଟା ହଉଛେ ଆମର୍ ଡୋରମେଟ୍। ଡୋରମେଟ୍ କେନ୍ତା କରି ସିଲା ହଉଛେ ଯେ ଇଟା ମୁଇଁ ଆପଣମାନଙ୍କୁ ଦେଖାମି। ତ ମୁଇଁ ଯେତେବେଲେ ୟୁଟ୍ୟୁବରେ ଦେଖିଲି ଡୋରମେଟ୍ ସିଲା ହଉଛେ, ବହୁତ ସୁନ୍ଦର ଲାଗଲା ମତେ, ଭଲ୍ ଲାଗଲା। ଆଉ ମୁଇଁ ଭାବଲି କି ଇଟା କରମି ହିଁ କରମି। ତ ଦେଖୁନ୍, ଇଟା 2 ଦିନ କରି ଇଟା ମୁଇଁ କରିଛେଁ। ଆଉ କୁଞ୍ଚ ଫାର୍ଷ୍ଟରେ ଇଟା କରିଦେଇଥିଲି, ଶାଢ଼ୀକେ 2-2 ଇଞ୍ଚ କାଟି ଦେଇକରି, କୁଞ୍ଚ କରିଦେଇକରି ଇଟା ସିଲଉଛେଁ ମୁଇଁ। ଆଉ ଏନ୍ତା ହେଇକି ତ ମତେ ଟାଇମ୍ ନି ମିଲେ ବ୍ଲାଉଜ୍ ମାନେ ସିଲାବାର୍ ଲାଗି କି କାଣା। ଆଉ ମିନିମମ୍ କିଛି ନି ହେଲେ ଅତି କମ୍‌ରେ 150 ଟଙ୍କା ବ୍ଲାଉଜ୍ ଗୁଟେକେ ଦିଆହଉଛେ, ସେଥିର୍ ଲାଗି ମୁଇଁ ମୋର୍ ନିଜର୍‌ଟା ଏକା ସିଲାସି, ବାକି ତ ଟାଇମ୍ ନି ମିଲେ ଅଲଗା ଲୁକର୍‌ଟା ସିଲାବାର୍ ଲାଗି। ଆଉ ଇଟା ବି ସିଲାନି ଯେ 2 ଦିନ କରି ସିଲେଇଛେଁ, ତାର୍ ପରେ ଯା ମୁଇଁ ସିଲେଇ ପାରିଛେଁ, ପୁରା ଫାଇନାଲ୍ ତକ୍ ଯାଇ ପାରିଛେଁ। ଘରର୍ କାମ୍, ଅଫିସ୍ କାମ୍, ସବୁ କାମ୍ କଲା ବେଲ୍‌କେ ବି ସିଲାବାର୍ ଲାଗି ବି ଟାଇମ୍ ନି ମିଲେନ। ବାକି ନିକେ ନିଜର୍‌ଟା ଏକା ସିଲାବାର୍ ପଡ଼୍ସି ନ, ପଇସା ବଞ୍ଚାବାର୍ ଲାଗି ନିକେ। ଆଉ ବାହାର୍‌କେ ନେଲେ ତ ବହୁତ ପଇସା ଏକା ଖର୍ଚ୍ଚା ହେବା ଶାଢ଼ୀ ବ୍ଲାଉଜ୍ ସିଲାବାର୍ ଲାଗି। ତ ମୁଇଁ 2 ଦିନ କରି ଫାଇନାଲ୍ ଇଟା ସିଲେଇ ଦେଇଛେଁ। ଆଉ 2 ଦିନରେ ମୁଇଁ ଦେଖୁନ୍ ଏତ୍କି ସିଲେଇ ପାରଲି। ତ ମୁଇଁ ଭାବଲି ଆଜି ଏକା ମୁଇଁ ଇଟାକେ ଲାଷ୍ଟ କରମି। ଆଉ ଗୁଟେ ଦିନେ ଏକା ସିଲେଇ ହେଇଥିତା, ବାକି ମୁଇଁ 2 ଦିନ କରି ଇଟା ସିଲାନି। ଦେଖୁନ୍ କେନ୍ତା ଦିଶୁଛେ ଯେ। ଆଉ ପାପୋଛଟା କେତେ ସୁନ୍ଦର ଦିଶୁଛେ, ମତେ ତ ବହୁତ ଭଲ୍ ଲାଗଲା। ଆପଣମାନେ ବି ଯଦି ଏନ୍ତା ପାପୋଛ୍ ମାନେ ସିଲାସନ୍ ଆଉ କେନ୍ତା କରି ସିଲାସନ୍ ଯେ ମତେ କମେଣ୍ଟ କରବେ। ଦେଖୁନ୍ କେତେ ସୁନ୍ଦର ଦିଶୁଛେ। ଆଉ ଦେଖୁନ୍, ଯଦି ଭଲ୍ ଲାଗ୍‌ବା ବେଲେ ଲାଇକ୍, କମେଣ୍ଟ, ସେୟାର ଟେ କରବେ ମୋର୍ ଭିଡିଓକେ। ଆଉ ପାସରି ଦେବେ, ଆପଣମାନେ ତ ଖାଲି ଦେଖସନ୍ ଆର୍ ଲାଇକ୍, କମେଣ୍ଟ, ସେୟାର ନି କରନ୍। ତ ଇଟା ଥିଲା ମୋର୍